ତ ବରଗଡ଼ ଜିଲ୍ଲାର ଜିଲ୍ଲାପାଳ ଯେନ୍ ଅଛନ୍, କଲେକ୍ଟର ଆଣ୍ଡ ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ୍, କାଣା ସେ ଜାନିଛନ୍ କି କନଷ୍ଟ୍ରକ୍ସନ୍ ସାଇଟ୍ ଉଠିଗଲାନ? ଆପଣ ତ ସିଇଓ ୱାନ୍, କାଣା ଆପଣ ଜାନିଛନ୍ କନଷ୍ଟ୍ରକ୍ସନ୍ ସାଇଟ୍ ଉଠଲାନ? ଆପଣ ଏ ରୋଡ଼ରେ ବହୁତ ଥର ଯାଇଥିବେ, କାଣା ଆପଣ ଜାନଲେନ କି ରୋଡ଼ର କାମ ସରଲାନ ବୋଲିକରି? ଇ ଜାଗାରେ ସେଇ ପ୍ରଶ୍ନ ମୁଇଁ ଫେର୍ ଥରେ ଉଠଉଛେଁ କି ଯଦି କାମ ସରିଗଲାନ, ୟାନି ତାର ଟର୍ନ ଆରାଉଣ୍ଡ ଟାଇମ୍ ଯେନ୍ ଅଛେ, କନଷ୍ଟ୍ରକ୍ସନ୍ କମ୍ପ୍ଲିସନ୍ର ଯେନ୍ ଗୁଟେ ଡ୍ୟୁରେସନ୍ ଥିସି, ସେଟା ଯଦି ସରିଗଲାନ, ବେଲେ ରୋଡ଼ର ସବୁ କାମ କାଏଁଥିଲେ ନୁହେଁ ହେବାର୍ ତାହେଲେ? ଆର୍ ଯଦି ରୋଡ଼ର କାମ ନୁହେଁ ସରବାର୍, ବେଲେ କନଷ୍ଟ୍ରକ୍ସନ୍ କମ୍ପାନୀ କାଏଁଥିଲେ ଉଠିଗଲା? ଇତାର ରେସ୍ପନ୍ସିବିଲିଟି କାହାର ଏ? ଆକାଉଣ୍ଟେବିଲିଟି କାହାର ଏ? ଆମେ ଫେର୍ ଗୁଟେ ଯୋଡ଼େ ପ୍ରଶ୍ନ ପଚରାମା କି ଆଜ୍ଞା, ଆପଣ ଗୁଟେ କଥା କହୁନ୍ କି ଆପଣ ଇ ଗାଁର ଲୋକ୍ ଆନ୍, ଖାସ୍ ଇ ଗାଁର ଲୋକ୍ ଆନ୍, ହେ ରୋଡ଼କେ ବି ଆପଣ ଡେଲି ଯାନା ଆନା କରୁଥିବେ। ଆପଣଙ୍କୁ କାଣା ଲାଗୁଛେ? ଆପଣ ଇଞ୍ଜିନିୟର ନୁହେଁ ସେ ଆନ୍ ଭାଇ? ଆପଣ ନେତା ନୁତି ଆନ୍? କେନ୍ସି ପାର୍ଟି ସାଙ୍ଗେ ଅଛନ୍? କି ଆପଣ କେନ୍ସି ଅଧିକାରୀ ବି ଆନ୍? ରିଟାୟାର୍ଡ ଅଫିସର ଆନ୍? କିଛି ନୁହେଁ ସେ। ତ ହେ ରୋଡ଼ରେ ଆପଣଙ୍କୁ କାଣା ଲାଗୁଛେ, ଏନ୍ତା କେନ୍ସି କାମଟେ ଅଛେ କାଁ ଯେନ୍ଟା ହେବାର କଥା ନା ହେଲା? ନାଇଁ ହେବା। କେନ୍ଟା କହୁନ୍? ସେ ଆମର୍ ଗାଁର ସେ ଲାଇନ୍ ଉଠେଇଛନ୍ ଏବେ। ହେଟା ଟିକେ। ଲାଇନ୍ ଉଠେଇଛନ୍ ବେଲେ କାଣା? ଏନ୍ତା ଖମା ଥିଲା। ଆଚ୍ଛା, ଖମା ଥିଲା। ହଁ, ସେନ ସେ ଟ୍ରାନ୍ସଫର୍ମର ଲାଗିଥିଲା? ଅଲଗେ ଥିଲା, ହଁ। ଲାଗିଛେ। ଆର୍ ସେନୁ ରୋଡ଼ ନୁହେଁ ବନାବା? ନୁହେଁ। କେତେ ଦିନ ହେଲା ନାଇଁ ବନାବା? କେଭୁ ଉଠେଇଛନ୍ ସେ ମେସିନ୍ କେ? ହେଇଯିବାନ 2 ମାସ ତ। 2 ମାସ ହେଲାନ। ତ ଆପଣ ଦେଖୁଥିଲେ, ଆଜ୍ଞା କହୁଥିଲେ କି ରୋଡ଼ରେ ଟ୍ରାନ୍ସଫର୍ମର ଲାଗିଥିଲା, ରୋଡ଼ ବନିଗଲା, ଟ୍ରାନ୍ସଫର୍ମର ବି ଉଠେଇଦେଲେ, ଲେକିନ୍ ସେ ରୋଡ଼ ନୁହେଁ ବନବାର। ଆପଣ ସୋର କରୁନ୍, ଇଟା ସେନ୍ତେ ହିଁ ରୋଡ଼ ଆଏ, ଯେନ୍ ରୋଡ଼ ମୁଇଁ ବରପାଲିରଟା ଆପଣମାନଙ୍କୁ ଦେଖେଇଥିଲି କି ବରପାଲିରେ 6 ଇଞ୍ଚ ଅଲମୋଷ୍ଟ, ମେ ବି 4 ଇଞ୍ଚ ହେଇପାରେ, ଲେକିନ୍ ପୁରା ମଝି ରୋଡ଼େ ଖାଲ ଅଛେ, ଯେନ ଆକ୍ସିଡେଣ୍ଟ ହେବାର 100% ଚାନ୍ସେସ୍ ଅଛେ। ତ ଏନ୍ତାଟା ଆର୍ ଗୁଟେ ଆଜ୍ଞା ନିଜର ମୁହେଁ କହେଲେ। ତ କଥା ଅଛେ ଏ ଜାଗାରେ, ମୁଇଁ ତ ଠିକାଦାର ନାଇଁ ସେ କି ଇଞ୍ଜିନିୟର ବି ନାଇଁ ସେ, କିନ୍ତୁ ଗୁଟେ କଥା ମୁଇଁ କହେମି ଏ ଜାଗାରେ କି ରୋଡ଼ ବନାବାର ଆଗରୁ କାଣା ଯେନ୍ ପ୍ଲାନ୍ ଆଣ୍ଡ ପ୍ରୋଫାଇଲ୍ ଅଛେ, ୟା ଡିପିଆର୍ କହୁନ୍ ୟା ଡ୍ରଇଂ କହୁନ୍, କାଣା ତାର୍ ଆଗରୁ ଇମାନେ ଡିସ୍କସନ୍ ନାଇଁ କରି ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟ ବାଲେକୁ ଆମେ କହିକରି ପହଲା ହେ ପୋଲ୍କେ ଅଲଗଉଁ, ସେନ ଟ୍ରାନ୍ସଫର୍ମରକେ ସିଫ୍ଟ କରୁଁ, ଆଲାଇନମେଣ୍ଟକେ ଚେଞ୍ଜ କରୁଁ, ଆର୍ ତାପରେ ରୋଡ଼ ବନଉଁ? ଇଟା ବି କାହିଁ ନା କାହିଁ ଗୁଟେ ଝୋଲଟେ ନା ସେ? ଆପଣମାନେ କହୁନ୍, ମୁଇଁ ନା କହବାର୍। ଆପଣମାନେ ବୋଇଲେ ଜନତା ବି, ଶାସନ ବି, ଆର୍ ପ୍ରଶାସନ ବି। ତ ହିନ୍ଦୀରେ କହେସନ୍, "बूंदे बूंदे घड़ा भरे।" ତ ଏନ୍ତି ଛୋଟ ଛୋଟ କରି କରି ଟଙ୍କାଟେ ଆପଣଙ୍କୁ ମାଗମି ବେଲେ କିଛି ନା ଯାଏ ଆପଣଙ୍କର, ଲେକିନ୍ ଯଦି ହିସାବ କରୁନ୍, 100 ଲୋକର୍ନୁ ଯଦି ଟଙ୍କା ଟଙ୍କା ମାଗୁଛେଁ ବେଲେ 100 ଟଙ୍କା ହେଲା, 1000 ଲୋକର୍ନୁ ଯଦି ମାଗୁଛେଁ ବେଲେ 1000 ଟଙ୍କା ହେଲା। ତ ହେନ୍ତେ ହିସାବେ ଟିକେ ଟିକେ ଯଦି ଛାଡ଼ି କରି 10-10 ହଜାର ବି ବଞ୍ଚଉଛେଁ 10ଟା ଜାଗାରେ ବେଲେ ଲାଖେ ଟଙ୍କା ତ ହେନ୍ତେ ମୋର୍ କମାନି ହେଇଗଲା। ଇଟା ହିଁ ତ ଚାଲୁଛେ। ଇଟା ତ ଜଷ୍ଟ ଗୁଟେ ଗ୍ଲିମ୍ପସ୍ ହେ, ଗୁଟେ ଛୋଟେ ହିଣ୍ଟ ହେ କରପ୍ସନ୍ରଟା। କରପ୍ସନ୍ ଯେତେବେଲେ ଆମେ ପୁରାପୁରି ତାର୍ ପୋଷ୍ଟମର୍ଟମ୍ କର୍ମା ବେଲେ ଆଉର୍ ବି ବହୁତ କିଛି ମିଲବା। ତ ଯେନ୍ ପୋଷ୍ଟମର୍ଟମ୍ ଭିଜିଲାନ୍ସକେ କରବାର୍ କଥା, ତ ଭିଜିଲାନ୍ସ ଡିପାର୍ଟମେଣ୍ଟକେ ବି ଇଟା ଗୁଟେ ମେସେଜଟେ କନଭେ କରା ହଉଛେ ଜନାଗ୍ରହ ମିଡ଼ିଆର ଥ୍ରୋରୁ, ଜନତାର ଥ୍ରୋରୁ। କାଣା ପବ୍ଲିକ ପିଟିସନ୍ ଲେଖିକରି ଦେଲେ ଯାଇକରି ଆପଣ ଭିଜିଲାନ୍ସ ରେଡ୍ କରବେ? ୟା କାଣା ନ୍ୟୁଜ୍ ପେପରରେ ଦେଖଲେ ଯାଇକରି ଆପଣ ଭିଜିଲାନ୍ସ ରେଡ୍ କରବେ? ଆର୍ ଭିଜିଲାନ୍ସ ଜାନବା କେନ୍ତା କରି? ଇଟା ମିଡ଼ିଆର ରୋଲ୍ ଅଛେ, ମିଡ଼ିଆ ତାର୍ କାମ କରୁଛେ, ୟା ଆକ୍ଟିଭିଷ୍ଟ ମାନେ କରୁଛନ୍। ତ ଆକ୍ଟିଭିଷ୍ଟ ମାନେ ଯେନ୍ କରୁଛନ୍, ତାରଟା ମିଡ଼ିଆ ବାଲେ ଦେଖାବେ ନା ଦେଖାବେ, ତାକର, this is their cup of tea। ତ କଥା ଉଠୁଛେ ଏ ଜାଗାରେ, ଯେନ୍ ମାନେ ବି ମିଡ଼ିଆ ବାଲେ ଦେଖେଇଛନ୍, ଯଦି ବି ଦେଖେଇଛନ୍, ବେଲେ ସେ ପ୍ରଶ୍ନ ଉଠୁଛେ, ଡିଆଇପିଆରଓର କାମ କାଣା ଏ? ଡିଆଇପିଆରଓ ସେ ତାର୍ ନ୍ୟୁଜ୍ର କଟ୍ ପିସ୍ କରିକରି ସେ ତାକେ ଉପରକେ ପଠାବାର କଥା, କନସର୍ନ ଅଥରିଟିକେ, କଲେକ୍ଟରକେ ଦେଖାବାର କଥା, ଡିପାର୍ଟମେଣ୍ଟ ଯେନ୍ ଅଛେ ତାହାକେ ଦେଖାବାର କଥା। ଇ ସବୁ ଜିନିଷ୍ କାଣା ଡିଆଇପିଆରଓ ବି କରିଛେ? କେନ୍ଥି ଲାଗି ଭିଜିଲାନ୍ସ ବି ହେ ଜିନିଷଟା ଦେଖବାର କଥା। ତ ଭିଜିଲାନ୍ସକେ କାଣା ଆପଣ ଚାହୁଁଛନ୍ କି ଜନତା ଫେର୍ ଥରେ ଇନକଲାବ ଜିନ୍ଦାବାଦ, हमारी मांगें पूरी करो, ନିଆଁ ଜଳିବ, ନିଆଁ ଜଳିବ? ଆଜ୍ ତକ୍ କେତେ ନିଆଁ ଜଲାଲେନ ଜନତା? କେନ୍ଥି ଜନତା ନିଜେ ଜାନିଛେ ସେ ନିଆଁରେ ଆମେ ଜଲିଯିମୁ। ଆର୍ ଯେନ୍ ମାନେ ନିଆଁ ଜଳିବ, ନିଆଁ ଜଳିବ କହୁଛନ୍, ସେ ଜାଗାରେ ଯେନ୍ ଲିଡର ଅଛନ୍, ସେମାନେ କହୁଛନ୍ ପଛାଡ଼େ ହର୍ଡ ଅଛେ, ସିପ୍ ହର୍ଡ ଯାହାକେ କହେସନ୍, ଭିଡ଼୍ ଏ। ଆର୍ ସେ ଭିଡ଼୍ଟା ସବୁବେଲେ ନିରୀହ ଥିସି, ସିଧା ସାଧା ଥିସି, ସେ ଜିନିଷଟା ନାଇଁ ଜାନିଥାଏ। ତ ସବୁ ଜାଗାରେ ରାଜନୀତିକରଣ ନାଇଁ, ସବୁ ଜାଗାରେ ଯଦି କହେମା ବେଲେ ସମାଜନୀତିକରଣ କହେବାର୍ କଥା। ଆର୍ ଇ ଜାଗାରେ ଭିଜିଲାନ୍ସକେ ବି କୁହାଯାଉଛେ କି ଏନ୍ଏଚ୍ ଡିଭିଜନର ଉପରେ ଚଢ଼ାଉ କରୁ, ସେ ଜାନୁ, ଯଦି ଗୁଟେ ସାମ୍ବାଦିକ କରିପାରୁଛେ, ଯଦି ଗୁଟେ ରିଫର୍ମିଷ୍ଟ କରିପାରୁଛେ, ଯଦି ଗୁଟେ ଆକ୍ଟିଭିଷ୍ଟ କରିପାରୁଛେ, ତ ଭିଜିଲାନ୍ସକେ ତ ପୁରା ପାୱାର ଦିଆ ହେଇଛେ, ରେସ୍ପନ୍ସିବିଲିଟି ଅଛେ, ଆକାଉଣ୍ଟେବିଲିଟି ଅଛେ, ଅଥରିଟି ଅଛେ, ପାୱାର ଅଛେ। So why not this vigilance department is getting into this matter? ଭିଜିଲାନ୍ସକେ ବି ଦେଖବାର କଥା, ଇ ରୋଡ଼ରେ କେନ୍ ଜାଗାରେ କାଣା ହେଇଛେ, ପ୍ଲାନ୍ ଆଣ୍ଡ ପ୍ରୋଫାଇଲ୍ ମାଗବାର କଥା।